साहस की पूरी मिट्टी सी खुशबू। ନାଇଁ ବବା, ହେ ଦେଖ, ଇନେ ଥିଲେ ଇଟା ପାଏନ୍ ନାଇଁ ଛାଡ଼ବା କେ ଏବେ ହୋ। ଛାଡ଼ଲେ ତ ଗଲା, 5-10 ଦିନ ପରେ ପାଏନ୍ ଛାଡ଼ି ନାଇଁ ଯିବା କେ। ଆର୍ ଖରା ହଉଛେ ତ ପାଏନ୍ ଛାଡ଼ବା। କର୍ମା, କର୍ମା ତାର୍ ବ୍ୟବସ୍ଥା। राहों में रह गए। वो ख्वाब जो आँखों में ଟିକେ ଇଟା କରିଦବ। ହେ ଉଷାର ହେଇଛେ, ଗୁଟେ ଧାଡ଼ି କରବା। ହେ ବବା ମାନଙ୍କର ଏତ୍କି, ତମର ଏତ୍କି ଇଟା ହେବାର ଅଛେ, ଏଟା ହେଟା ବବା ତମରଟା। ହଁ, ତମରଟା ହେଟା ଟିକେ କାଟିଦେବ ଟିକେ ଇଆଡ଼େ। ହଏ, ହଏ। ପାଏନ୍ର କାଏଁ ଗ୍ୟାରେଣ୍ଟି ଅଛେ? ଆର୍ ଲାଗ୍ବା ବି 20 ଦିନ ବି ଲାଗ୍ବା। କାଏଁ କରବୁ ବୋଲେ ମୁଟା ପାଏନ୍ ଅଛେ କି ନି, ଜଙ୍ଗେ ପାଏନ୍ ଅଛେ କି ନି? ଏବେ ଶୁଖବା କେ ଏଟା। ହଁ, ହଁ, ହଁ। ହଏ, ହଏ। ହେ ବବା ମାନଙ୍କର ଏନ୍ତା ହିର୍ ଟିକେ ହେବାର ଅଛେ। ତମରଟା ବି ପେଲି ହେବା ବୋଲେ ଟିକେ ପେଲି ଦିଅ ବବା। ଟିକେ ଆର୍ ଟିକେ ପେଲି ଦିଅ ଇଆଡ଼େ। ହଁ, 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 ହଁ। କେଚି ହି କରୁଥିବୁ ନା। ହଏ, ହଏ, ଏଇଟା ଉଷାର ଅଛେ, ଏଇଟା ଟିକେ ପେଲି ଦିଅ। है अब भी सूनी, कोई तो आएगा, इसको मुकम्मल करेगा। कभी ना कभी वक्त ये बदलेगा। ହାୟ। पलकें भी भीग गई, आंसू की बारिश। ହଁ, କ୍ଲିୟର। सपने भी टूटे, हुआ दिल से आशिश। किसी ତୋର୍ ବାବା କେନେ ଯାଇଛେ ରେ? ଘରେ ଅଛେ? जाएंगे हम। ନାଇଁ ଦିଶବା ଦିଦି। खुद से बातें କିଏ? करते रहेंगे। କହନେଇ ତ ଯାଇଛେ, ମକେ ଫୋନ୍ କଲା ତ ମୁଇଁ ଆଇଲି। ମକେ ଫୋନ୍ କଲା, କହେଲା ଯେ ଆଜି, ହେଁ? ହଁ। ବୋରୱେଲ୍ ହେବା ରେ, ସବୁ ଲୋକଟା ହେଲା ସାଙ୍ଗେ ସୁନ ହେବା ରେ, ତୋରଟା ଆର୍ ଗୁଟେ ସରକାର ଅଲଗା କରିଦେଲା। କାଁ ବଏଲୁ? ହେବା ରେ, ହେଁ, ବେଡ଼ା ନାଇଁ। जो ना हो सकी पूरी, धड़कन सुनेगी एक दिन ये ज़मीं। ହାୟ, ହାୟ, ହାୟ। ଇ ଲାଇନ୍ ନା, ଇ ଲାଇନ୍ ନା, ଇ ଲାଇନ୍ ନା ଆସ, ଇ ଲାଇନ୍ ହେନ୍ତା ପୁରା। ହଁ, ଏତ୍କି, ହଁ। दिल के नगमे हैं अब भी सूनी, कोई तो आएगा, इसको मुकम्मल करेगा। कभी ना कभी।